ତ ଆପଣମାନଙ୍କର ବହୁତଟେ କମେଣ୍ଟ ହେଲାନ କି ଥାନ୍ କପଡ଼ା ଭିଡ଼ିଓ ଆନୁନ୍। ତ ଆଜି ମୁଇଁ ଥାନ୍ କପଡ଼ା କଲେକ୍ସନ୍ ଦେଖାବାର୍ ଲାଗି ବରଗଡ଼କେ ଆସିଛେଁ। ଆର୍ ଆଜି ଭିଡ଼ିଓରେ ଆପଣମାନକୁ ଥାନ୍ କପଡ଼ା, ନିହାରିକା ନାନୀଙ୍କର ଘରୁ କଲେକ୍ସନ୍ ଦେଖା ହେବା। ତ ଆଜିର୍ ଭିଡ଼ିଓ ଖାସ୍ ଥାନ୍ କପଡ଼ା ଉପରେ ଅଛେ। ଆଜି ଶାଢ଼ୀ କଲେକ୍ସନ୍ ଦେଖା ନାଇଁ ହୁଏ। ଯାହାକୁ ବି ଥାନ୍ ଶାଢ଼ୀ ଦରକାର, ନାନୀକୁ କଣ୍ଟାକ୍ଟ କରବେ। ଦେଖୁନ୍, ଇ ସବୁ ଥାନ୍ କପଡ଼ା ଆସିଛେ ନୂଆ ନୂଆ, ଇ ସବୁ ଆମେ ଭିଡ଼ିଓରେ ଦେଖମା। ତ ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଆମେ ନାନୀଙ୍କ ସାଙ୍ଗେ ଭେଟ ଘାଟ ହେମା। ନାନୀ, ଜୁହାର। ଜୁହାର, ଜୟ ମା ସମଲେଇ। ଆଚ୍ଛା, ତ ନାନୀ, ଆଜିର୍ କଲେକ୍ସନ୍ କେତେରୁ କେତେ ଭିତରେ ଆସବା? ଆଜି ଥାନ୍ କପଡ଼ା ମାନେ ଦେଖାମା, 1200ରୁ ଆରମ୍ଭ କରମା, ହଁ। 250 ତକ୍ ଦେଖାମା। ଆଚ୍ଛା, ଉପରୁ ଆଜ୍ ତଲକେ ଯିମା? ହଁ, ଆଜି। ଚଲୋ, ଠିକ୍ ହେ। ଗୁଟେ ନୂଆ ଷ୍ଟାଇଲରେ ଆଜି କଲେକ୍ସନ୍ ଦେଖା ହେବା। ତ ଆଜି ଉତ୍କଳ ଲକ୍ଷ୍ମୀ ଆଗରୁ ଦେଖାମା। ଉତ୍କଳ ଲକ୍ଷ୍ମୀ ଷ୍ଟାର୍ଟିଂରୁ ଆପଣମାନେ ଦେଖୁନ୍। ତ ଇତାର ପ୍ରାଇସ୍ 1200 ଟଙ୍କା। ହଁ, 1200। ଆଚ୍ଛା, ଦେଖୁନ୍, ଇଟା 1200 ଟଙ୍କିଆ ପର୍ ମିଟର, ଗୁଟା ଥାନ୍ ନୁହେଁ ସେ, ପର୍ ମିଟର ଆପଣମାନକୁ ଇଟା 1200 ପଡ଼ବା। ଇଟା ଏନିମଲ୍ସ ବାଲା 1200। ଇଟା ଏନିମଲ୍ ବାଲା। ହଁ, ଆର୍ ଫ୍ଲାୱାର ବାଲା 1150। ଏ ଦେଖୁନ୍, ଇ ଫୁଲ୍ ଡିଜାଇନ୍ ବାଲା ନେବେ ତ 1150। ହଁ, ଇଟା 1150। ଦେଖୁନ୍, ଦେଖୁନ୍, ତ ଉତ୍କଳ ଲକ୍ଷ୍ମୀର ଦୁଇଟା ଭେରାଇଟି ଅଛେ, ଗୁଟେ 1200 ଆଉ ଗୁଟେ 1150। ଦେଖୁନ୍, ଇଟା ସପ୍ଟା ଡିଜାଇନ୍ ବାଲା ଗୁଟେ ନୂଆ କଲେକ୍ସନ୍ ଏ। ଇଟା 1000 ଟଙ୍କା ମିଟର। ଇଟା 1000 ଟଙ୍କା ପଡ଼ବା। ଆଉ ସବୁ ମାନେ କ୍ୱାଲିଟି ବାଲା କଲେକ୍ସନ୍ ଏ, ଫାଇନ୍ ସୂତା ବାଲା କଲେକ୍ସନ୍ ଏ। ଆର୍ ଦେଖୁନ୍, ଇଟା ଗୁଟେ ସପ୍ଟା ବାଲା କଲେକ୍ସନ୍। ଇଟା ମିଟର କେତେ ପଡ଼ବା? ଇଟା 950। 950 ଟଙ୍କା ପଡ଼ିଯିବା। ବହୁତ ଦିନ ହେଇଯାଇଥିଲା ନାନୀଙ୍କନୁ ଆମେ ଥାନ୍ କପଡ଼ା କଲେକ୍ସନ୍ ନାଇଁ ଦେଖିଥେଇ। ଆଜି ବହୁତ ଦିନ ପରେ ଆମକୁ ଦେଖବାକେ ମିଲୁଛେ। ଇଟା ମିଟର ପଡ଼ବା? 950। ଇଟା ତିନିଟା କଲର ଅଛି। 950। ଇଟା ତିନିଟା କଲର। ହଁ, ଇଟା ସବୁ 950? ହଁ, ଇଟା ବ୍ଲୁ, ହଁ। ଇଟା ମେହେନ୍ଦି, ହଁ। ଆଉ ଇଟା ଅଛି ସ୍କାଏ। 950। ସବୁ 950। ପର୍ ମିଟର 950 ପଡ଼ବା। ଆଉ ଦେଖୁନ୍, ଇଟା ସେ, କାଁ ବୋଲସନ୍, ତେଢ଼ା ସପ୍ଟା ବାଲା କଲେକ୍ସନ୍। ସପ୍ଟା। ଇଟା 900 ଅଛି ପର୍ ମିଟର। ଇଟା ପର୍ ମିଟର 900 ପଡ଼ବା। ଆଉ ପୁରା ଫାଇନ୍ ସୂତା ବାଲା ଏ। ଆଉ ଦେଖମା next collection. Chess board ବି 900 ଟଙ୍କା। ଚେସ୍ ବୋର୍ଡ ସପ୍ଟା, ଇଟା ବି 900 ଟଙ୍କା ପର୍ ମିଟର ପଡ଼ବା। ଦେଖୁନ୍, ସପ୍ଟା କଲେକ୍ସନ୍। ଇଟା ମିଟର ପଡ଼ବା? ଏଟା ବି 900। 900 ଟଙ୍କା ପଡ଼ବା। ଦେଖୁନ୍, ସବୁ ପ୍ୟାଟର୍ନ କ୍ଲିୟର ଆପଣମାନେ ଦେଖିପାରୁଛନ୍, ଦାମ ଆପଣମାନେ ଜାନିପାରୁଛନ୍। ଆପଣମାନଙ୍କୁ ଇଟା 900। 900। ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ, ତାର ଫଟୋ ରଖବେ ଆଉ ଟିକ୍ ମାରିକିରି ନାନୀକୁ ହ୍ୱାଟ୍ସଅପ୍ କରିଦେବେ। ଡିସପ୍ଲେ ଥି ଯେନ୍ ହ୍ୱାଟ୍ସଅପ୍ ନମ୍ବର ଦିଆହେଇଛେ। 850, 850 ଟଙ୍କା ଇଟା, ଇତାର ଦାମ ଏ। ଇଟା ବଡ଼ ସପ୍ଟା ବି 850। ଇଟା ବି ବିଚିତ୍ରାପୁରୀର। 850, ବିଚିତ୍ରାପୁରୀ କଲେକ୍ସନ୍ ଏ। ନେକ୍ସଟ ଆମେ ଦେଖମା, ପିଓର ସମ୍ବଲପୁରୀ ପ୍ୟାଟର୍ନ ଦେଖୁନ୍, ସପ୍ଟା ପ୍ୟାଟର୍ନ। ସାତ ଧାଡ଼ି ସପ୍ଟା। କେତେ? ସାତ ଧାଡ଼ି। ସାତ ଧାଡ଼ି ନାଇଁ? ଇଟା କେତେ ମିଟର ପଡ଼ବା? ଇଟା ବି 850 ପଡ଼ବା। 850 ପର୍ ମିଟର ପଡ଼ିଯିବା। ଆଉ ଦେଖୁନ୍, ଇଟା ପୁତଲି ମଡେଲ, ଟେରାକୋଟା ମଡେଲ। ଇଟା 600 ପର୍ ମିଟର। 600 ଟଙ୍କା ପର୍ ମିଟର ପଡ଼ବା। ଇଟା ସବୁ କଲର ଅଛେ, ବ୍ଲାକ୍ ଅଛେ, ବ୍ଲୁ ଅଛେ, ଆମର ମେଜେଣ୍ଟା ଅଛେ, ଇଟା ସବୁ କଲର ଅଛି। ଆଚ୍ଛା, ଦେଖୁନ୍। ଇଟା ଦୁଇ ତିନିଟା କଲର ଦେଖେଇ ଦଉଛୁ। ଠିକ୍, ବର୍ତ୍ତମାନ ନାନୀଙ୍କର ମାନେ ପାଖେ ପାଖେ ଯେନ୍ଟା ଅଛେ ସେଟା ଦେଖେଇ ଦଉଛନ୍। ଯଦି ଆପଣଙ୍କୁ ଇତାର ଆଉ ଏକ୍ସଟ୍ରା କଲର ଦରକାର, ତ ନାନୀକୁ ଆପଣମାନେ ମେସେଜ କରବେ। ଦେଖୁନ୍, ଇଟା ଗୁଟେ ଡିଫରେଣ୍ଟ ପ୍ୟାଟର୍ନର ଅଛେ। ଏଟା 650 ଅଛି। 650 ପଡ଼ବା। ଆଉ ଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ମାନେ ସାଇନିଂ ହଉଛେ, ଆପଣମାନେ ଦେଖୁନ୍। ଏଟା 600 ଅଛି। 600 ଟଙ୍କା ଇଟା ପର୍ ମିଟର ପଡ଼ବା। ଆର୍ ଇଟା ଦେଖୁନ୍, ପୁରା ଫିର୍ ନୂଆ ପ୍ୟାଟର୍ନ ଏ, ନୂଆ କଲେକ୍ସନ୍ ଏ। ଇତାର କାମ ଆପଣମାନେ ଭଲସେ ଦେଖୁନ୍। ଇତାର କେତେ ରେଞ୍ଜ ରଖିଛନ୍? ଏଟା ଅଛି 700 ପର୍ ମିଟର। 700 ଟଙ୍କା ପର୍ ମିଟର। କୁର୍ତ୍ତା ବନଉନ୍, କୁର୍ତ୍ତି ବନଉନ୍, ଲେହେଙ୍ଗା ବନଉନ୍, ଯେନ୍ଟା ବି ବନଉନ୍ କି କାଁ ବୋଲସନ୍ ଯେ ବ୍ଲେଜର ବନଉନ୍, ଯେନ୍ଟା ବି ବନାବେ ବହୁତ ବଢ଼ିଆ ରହେବା। ଏଟା 700 ଅଛି। ଇଟା 700 ଟଙ୍କା ପର୍ ମିଟର ପଡ଼ବା। ପୁରା ଫାଇନ୍ ସୂତା ବାଲା, ଆର୍ ଦେଖୁନ୍ ପୁରା ଟାଇଟ୍ ବୁନେଇ ଏ। ନେକ୍ସଟ। 700 ଟଙ୍କା। ଇଟା ବି 700 ଟଙ୍କା ପଡ଼ବା। ଦେଖୁନ୍, ଆପଣମାନେ ସବୁ ପ୍ୟାଟର୍ନକେ ଭଲସେ ଦେଖୁନ୍, ଫୁଲ୍ ସ୍କ୍ରିନ୍ରେ ଆପଣମାନେ ଦେଖିପାରୁଛନ୍। ସ୍କ୍ରିନସଟ୍ ନଉଥିବେ। 700 ଟଙ୍କା। ଦେଖୁନ୍, 700 ଟଙ୍କା। ଫୁଲ୍ ସ୍କ୍ରିନ୍ରେ ଆପଣମାନେ ସବୁ ପ୍ୟାଟର୍ନ ଭଲସେ ଦେଖିପାରୁଛନ୍। ଦେଖୁନ୍, ଇଟା ଗୁଟେ ବଢ଼ିଆ କାମ ହେଇଛେ, ସପ୍ଟା ସାଙ୍ଗେ ତାରା ଡିଜାଇନ୍। ଇଟା କେତେ ପଡ଼ବା? ଏଟା 750। 750। ହଁ, 750। 750 ଟଙ୍କା ପଡ଼ବା। ଆର୍ ହାତେ ଧରିଛନ୍, ତାର୍ କଲର୍ ଅଲଗା ଏ, ନାଇଁ? ହଁ, ଏଟା କଲର୍ ମାନେ ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍, ତାର୍ ତିନିଟା କଲର୍ ଆଭେଲେବଲ୍ ଅଛେ। ଦେଖୁନ୍, ଇଟା ବ୍ଲୁ, ସ୍କାଏ, ଆର୍ ସେଟା ଗୁଟେ ବ୍ଲାକ୍। 750 ନାଇଁ? ହଁ, 750। 750 ଟଙ୍କା ପର୍ ମିଟର ତିନିଟା କଲର୍ ଭେରିଏଣ୍ଟ ଆଭେଲେବଲ୍ ଅଛେ। ତ ଇତାର ପରେ ଆମେ ନେକ୍ସଟ ଭେରାଇଟି କଭର୍ କର୍ମା। ଦେଖୁନ୍, ଇଥି ଗୁଟେ କେନ୍ତା କାମ ହେଇଛେ। ଇତାର ବି ଡିଜାଇନ୍ ଆପଣମାନେ ଦେଖିପାରବେ ଆଉ ଦାମ ଜାନିପାରବେ। ଦେଖୁନ୍, 650 ପର୍ ମିଟର। ପୁତଲି ପ୍ୟାଟର୍ନ ମାନେ ହେଇଛେ ଦେଖୁନ୍, ଆଉ ଘର ପ୍ୟାଟର୍ନ ମାନେ ହେଇଛେ। ନେକ୍ସଟ ଆମେ ଦେଖମା, ଦେଖୁନ୍। ଇଟା 800। 800, କେତେ? 750 ପର୍ ମିଟର। 750 ପର୍ ମିଟର ପଡ଼ବା। ଆଉ ଦେଖୁନ୍, ଇଟା ମେଜେଣ୍ଟା ବୋଲସନ୍ କେଁ ଯେ? ହଁ। ମେଜେଣ୍ଟା, ଦେଖୁନ୍। ଇଟା 650 ପର୍। 650 ଟଙ୍କା। ଇଟାର ବି କଲର୍ ଆସବା, ବ୍ଲୁ ଆସବା, ଗ୍ରୀନ୍ ଆସବା, ବ୍ଲାକ୍ ଆସବା। 650। ଦେଖୁନ୍, ଇ ପ୍ୟାଟର୍ନର ଆର୍ ଗୁଟେ କଲର୍ ଦେଖୁନ୍, ତିନିଟା କଲର୍ କି ଚାରିଟା କଲର୍ ଆଭେଲେବଲ୍ ଅଛେ? ଚାରିଟା କଲର୍ ଆଭେଲେବଲ୍ ଅଛେ। କେତେ? 650 ବୋଇଲେ ନା? ହଁ, ପର୍ ମିଟର 650। ପର୍ ମିଟର 650 ଟଙ୍କା ପଡ଼ିଯିବା। ଦେଖୁନ୍, ଚାରିଟା କଲର୍ ଆଭେଲେବଲ୍ ଅଛେ। ନେକ୍ସଟ ଆମେ ଦେଖମା ଆଉ କାଣା ନୂଆ ପ୍ୟାଟର୍ନ ମିଲବା। ଦେଖୁନ୍। ସପ୍ଟା ପ୍ୟାଟର୍ନ। ସପ୍ଟା ପ୍ୟାଟର୍ନ ଦେଖୁନ୍, ବଢ଼ିଆ ଲାଗୁଛେ। ଗ୍ରେ ଆଉ ଗୁଟେ ପିଙ୍କ ଟାଇପ୍‌ର, ହ୍ୱାଇଟ୍ ଟାଇପ୍‌ର ୱାର୍କ ହେଇଛେ। 700 ଅଛେ। 700 ଟଙ୍କା ପର୍ ମିଟର। ଆର୍ ଦେଖୁନ୍, ଇଟା ମଜୁର ପଙ୍ଖ ପଏଙ୍କ ବାଲା କଲେକ୍ସନ୍। ଏଟା ବି 700 ଟଙ୍କା ପର୍ ମିଟର। 700 ଟଙ୍କା ପର୍ ମିଟର। ବାପରେ, କେତେ ଫାଇନ୍ ସୂତା! ଆଉ ବ୍ଲୁ ଅଛେ। ଆଚ୍ଛା, ଗ୍ରୀନ୍ ବ୍ଲୁ ବି ଅଛେ ନି, ଦୁଇଟା? ହଁ, ଏଟା ବ୍ଲୁ ଅଛେ, ଗ୍ରୀନ୍ କଲର୍ ବି ତାର। ଠିକ୍। ଆଉ କାଣା ଦେଖମା? ଦେଖୁନ୍, ସପ୍ଟା କଲେକ୍ସନ୍। ଇଟା ଥମ୍ବନେଲ୍ ଥି ଦିଆ ହେଇଥିଲା ନା? ଇଟା ଦିଆ ହେଇଥିଲା। ଇଟା? ଓ, ସେଟା। ଆଚ୍ଛା, ତାର ଗ୍ରୀନ୍ ଅଛେ ଆର୍ ଇଟା ବ୍ଲୁ ଅଛେ ନାଇଁ? ପିନ୍ଧି ଯାଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ଇତାର କେତେ ରେଞ୍ଜ ରଖିଛନ୍? ଏଟା 900 ପର୍ ମିଟର। 900 ଟଙ୍କା ପର୍ ମିଟର। ଆର୍ ହାତେ ଯେନ୍ଟା ଧରିଛନ୍, ସେଟା ବି 900 ହେ ନା? 900 ହେ। କଲର୍ ଖାଲି ଅଲଗା ହେ, ପ୍ୟାଟର୍ନ ହେଇ ଗୁଟେ ହେ। 900 ଟଙ୍କା ପର୍ ମିଟର ପଡ଼ବା। ଆଉ ଦେଖୁନ୍। ଏଟା ସେ ଏସ୍ ଡିଜାଇନରେ ଅଛି। S design. ଏଟା 600 ଟଙ୍କା ପର୍ ମିଟର। 600 ଟଙ୍କା ପର୍ ମିଟର ପଡ଼ବା। ଆପଣମାନେ ଭଲସେ ଦେଖୁନ୍। ଦୁଇଟା କଲର୍ ଅଛି। ଦୁଇଟା କଲର୍, ବ୍ଲୁ, ରେଡ୍। ଦେଖୁନ୍, 600 ଟଙ୍କା ପର୍ ମିଟର ପଡ଼ବା। ଦେଖୁନ୍, ଆଉ ଆପଣମାନେ ଯଦି ଏନ୍ତା ମାନେ ଲୁଜ୍ ହିସାବେ ନେବାକେ ଚାହୁଁଛନ୍ ବି ତ ଆପଣଙ୍କୁ ମିଲବା, ଆଉ ଏନ୍ତା ଯଦି ଗୁଟା ଥାନ୍ ନେବେ କହେବେ ବି ତ ଆପଣଙ୍କୁ ମିଲିଯିବା। ଆପଣଙ୍କୁ ଯେନ୍ତା ଦରକାର ହେନ୍ତା ମିଲବା। ଦେଖୁନ୍ ଇ କଲେକ୍ସନ୍। ଏଟା 650। 650 ଟଙ୍କା ପର୍ ମିଟର ପଡ଼ବା। ଆର୍ ଦେଖୁନ୍, 700। ଦେଖୁନ୍, ପୁତଲି ମଡେଲ୍, ଟେରାକୋଟା ମଡେଲ୍, 700 ଟଙ୍କା ପର୍ ମିଟର। ଆର୍ ଦେଖୁନ୍, ଇଟା ଗୁଟେ ଦେଖୁଛନ୍ ନାନୀ ଘରେ। 600 ଟଙ୍କା ପର୍ ମିଟର। 600 ଟଙ୍କା ପର୍ ମିଟର। ଇଟା ବେବି ପିଙ୍କ ନା କାଣା? ହଁ, ଲାଇଟ୍ ପିଙ୍କ। ଏନ୍ତା ଲାଇଟ୍ ପିଙ୍କର ଅଛେ ନାଇଁ? ଠିକ୍। ଆଉ ଗୁଟେ କଲେକ୍ସନ୍ ଦେଖୁନ୍, ମାନେ ଏଥି କେତେ ସୁନ୍ଦର ସେ ରେଡିୟମ୍ ବାଗିର୍ ୱାର୍କ ସାଇନ୍ ହଉଛେ, ଆପଣମାନେ ଦେଖିପାରବେ। ଦେଖୁନ୍, 950 ଅଛି। 950। କେତେ ଛୋଟ ଛୋଟ କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍, ପୁରା ପାଖୁ ଦେଖବେ ତ ଜାନିପାରବେ। 950 ଟଙ୍କା ପର୍ ମିଟର ସାଇନିଂ କଲେକ୍ସନ୍ ଏ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, 3D ବାଗିର୍ ୱାର୍କ ହେଇଛେ। ଇତାର ବି ଦାମ ଜାନବେ, ପହଲା ଡିଜାଇନ୍ ଦେଖୁନ୍। 650 ଟଙ୍କା ପଡ଼ବା। ଦେଖୁନ୍, ପୁରା ଭଲସେ ଦେଖିନେଲେ, ଦାମ ବି ଜାନଲେ। ଦେଖମା ଆଉ ଗୁଟେ ନୂଆ କଲେକ୍ସନ୍, ବ୍ଲାକ୍‌ରେ ଆପଣମାନଙ୍କୁ ଶଙ୍ଖ ଡିଜାଇନ୍, ଏନ୍ତା ଝୁଟି ଡିଜାଇନ୍ ମିଲବା। 700 ଟଙ୍କା ପର୍ ମିଟର ଇତାର ପ୍ରାଇସ୍ ଅଛେ। ଦେଖୁନ୍, 800 ଟଙ୍କା ମିଟର। ଦେଖୁନ୍, ଆର୍ ଗୁଟେ କଲର୍ ଅଛେ ନାଇଁ? ତ ଆମେ ଏନ୍ତି ଧୀରେ ଧୀରେ କରି ପୁରା 250 ତକ୍ ଯିମା। ଦେଖୁନ୍, ଇଟା ଗୁଟେ ନାନୀ ଘରେ ବଢ଼ିଆ ଗୁଟେ ଲେଟେଷ୍ଟ କଲେକ୍ସନ୍‌ଟେ ଦେଖଉଛନ୍। ବଢ଼ିଆ ସପ୍ଟା ୱାର୍କ ହେଇଛେ ବ୍ଲାକ୍‌ରେ। ଆଉ ଆପଣମାନେ କୁର୍ତ୍ତା ବନଉନ୍, କୁର୍ତ୍ତି ବନଉନ୍ କି ଢିଲା ବନଉନ୍, ଯେନ୍ଟା ବି ବନଉନ୍, ବହୁତ ବଢ଼ିଆ ଲାଗ୍‌ବା। 900 ଟଙ୍କା ପଡ଼ିଯିବା। ଠିକ୍। ତ ଆର୍ ଗୁଟେ ଦେଖଉଛନ୍, ଦେଖୁନ୍, ବଢ଼ିଆ ଗୁଟେ ୟୁନିକ୍ ସପ୍ଟା ୱାର୍କ ହେଇଛେ। ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, ପୁତଲି ଡିଜାଇନ୍ ବି ହେଇଛେ। 800 ଟଙ୍କା, 800 ଟଙ୍କା ପଡ଼ବା। ଆର୍ ଦେଖୁନ୍, ଇଟା ଗୁଟେ ଦେଖଉଛନ୍, ଇଟା ସ୍ୱସ୍ତିକ୍ ଡିଜାଇନ୍ ହେଇଛେ ନାଇଁ? 750 ପଡ଼ିଯିବା। ଦେଖୁନ୍ ଭେରାଇଟି, 750 ଟଙ୍କା ପର୍ ମିଟର, ଗୁଟା ଥାନ୍ ନୁହେଁ ସେ। ଆଉ ଆପଣମାନେ ଶାଢ଼ୀ ନାଇଁ ଭାବବେ, ବହୁତ ଲୋକ୍ ଶାଢ଼ୀ ଆଏ କାଏଁ ବୋଲି ଭାବସନ୍, କମେଣ୍ଟ ବି କରସନ୍। ଶାଢ଼ୀ ନୁହେଁ ଇଟା, ସାର୍ଟ କପଡ଼ା ମାନେ ଇଟା। 850 ପର୍ ମିଟର ଏ। ଇଟା ଗୁଟେ କେନ୍ତା ଡିଜାଇନ୍ ହେଇଛେ? ଗୁଟେ ନୂଆ ଡିଜାଇନ୍‌ଟେ ଦେଖବାକେ ମିଲଲା। ଦେଖମା, ଭଲସେ ଦେଖମା, ଡିଜାଇନ୍ ଆପଣଙ୍କୁ ଭଲସେ ଦେଖାମି, ଦାମ ବି ବତେଇଦେମି, କ୍ଲିୟର୍ କରିଦେମି ପୁରା। ଇଟା କେତେ ତକ୍ ଆଏବା? 700 ଟଙ୍କା ଅଛି ପର୍ ମିଟର। 700 ଟଙ୍କା ପର୍ ମିଟର ଆସିଯିବା। ଦେଖୁନ୍, ଗୁଟେ ବଢ଼ିଆ ଗ୍ରେ କଲର୍ ଟାଇପ୍‌ର ଦେଖଉଛନ୍। କେତେ ଛୋଟ ଛୋଟ କାମ ହେଇଛେ, ଆପଣମାନେ ଦେଖୁନ୍। ସେ କାଁ ବଲସନ୍ ଯେ କ୍ରିସମସ୍ ଟ୍ରି ଲେଖେଁ ଦିଶୁଛେ। ଇତାର କେତେ ରେଞ୍ଜ ଆସବା? ଏଟା 600 ଅଛେ ପର୍ ମିଟର। 600 ଟଙ୍କା ପର୍ ମିଟର। ଦେଖୁନ୍, ଅସ୍ପିନିର ଦୁଇଟା କଲର୍ ଆପଣମାନଙ୍କୁ ମିଲିଯିବା। ଇଟା ବିସ୍କୁଟ କଲର୍‌ରେ ଗୁଟେ ଅଛେ। ନାନୀ, ଇତାର ପ୍ରାଇସ୍ ଆମକୁ କ୍ଲିୟର କରବେ। 900 ଟଙ୍କା। 900 ଟଙ୍କା ପର୍ ମିଟର। ଆର୍ ଇତାର ଯେନ୍ ମାନେ କ୍ଲାସିକ୍, 900 ଟଙ୍କା। ଇଟା ତାର କ୍ଲାସିକ୍ କଲର୍ ଦେଖୁନ୍, ଇଟା ବି 900 ଟଙ୍କା ପଡ଼ବା। ଆଉ ଦେଖୁନ୍, ଇତାର ଆଉ ଗୁଟେ ୟୁନିକ୍ ପ୍ୟାଟର୍ନ ଦେଖୁନ୍, ଇତାର ବି ଦୁଇଟା କଲର୍ ଆପଣଙ୍କୁ ମିଲିଯିବା। ବହୁତ ଦିନ ମିଲୁଛେ। ବହୁତ ଦିନ ତାର ଡିମାଣ୍ଡଟା। ଇତାର କେତେ ରେଞ୍ଜ ରଖିଛନ୍? ଏଟା 900 ଟଙ୍କା ପର୍ ମିଟର। 900। ତାର ଦୁଇଟା କଲର୍ ଅଛେ, ଦେଖୁନ୍। ଦୁଇଟା କଲର୍ ଅଛେ, ବ୍ଲୁ ବ୍ଲାକ୍ ଅଛେ। ଦେଖୁନ୍, ଇ କଲେକ୍ସନ୍। ଆଉ ଇତାର ବି ଦାମ ଜାନମା। ଏଟା 850 ପର୍ ମିଟର। 850 ଟଙ୍କା ପର୍ ମିଟର। କିଛି ନାଇଁ ହେଲେ ବି ମାର୍କେଟରେ ଆପଣଙ୍କୁ 1100ରୁ 1200 ଇ କପଡ଼ାଟା ପଡ଼ିଯିବା। ନେକ୍ସଟ ଇ କଲେକ୍ସନ୍ ଦେଖୁନ୍, ସପ୍ଟା କଲେକ୍ସନ୍। 950 ଅଛେ ପର୍। 950 ଟଙ୍କା ପର୍ ମିଟର ହେ। ଆର୍ ଦେଖୁନ୍, ଆର୍ ଗୁଟେ ବଢ଼ିଆ ଗୁଟେ ପିଓର ସମ୍ବଲପୁରୀ ଡିଜାଇନ କଲେକ୍ସନ୍ ଦେଖା ହଉଛେ। ଆପଣମାନେ ଦେଖୁନ୍। 900 ଟଙ୍କା। 900 ଟଙ୍କା ପର୍ ମିଟର ଇତାର ପ୍ରାଇସ୍ ଅଛେ। ତ ଏନ୍ତେ ଗୁଟେ ପରେ ଗୁଟେ ଆମେ ନୂଆ ନୂଆ କଲେକ୍ସନ୍ ମାନେ ଦେଖୁଥିମା, ଦାମ ମାନେ ଜାନୁଥିମା। ଦେଖୁନ୍, ପିଓର ପଶାପାଲି କଲେକ୍ସନ୍। ଏଟା ବି 950 ଅଛେ ପର୍ ମିଟର। 950 ଟଙ୍କା ପର୍ ମିଟର ପଡ଼ିଯିବା। ଆଉ ଦେଖୁନ୍, ଏଟା 900 ଟଙ୍କା ପଡ଼ବା। ଏଟା 900 ଟଙ୍କା ନାଇଁ? 900। ଦେଖୁନ୍, ପିଲାମାନେ ହଉ କି ଟୁକେଲ ମାନେ ହଉ, ଯିଏ ବି ବନାବେ ବହୁତ ବଢ଼ିଆ ଲାଗ୍ବା। 900 ଟଙ୍କା ପର୍ ମିଟର ଇତାର ପ୍ରାଇସ୍ ଅଛେ। ଆର୍ ଦେଖୁନ୍, ଇଟା ତ ମାନେ ଅଲମୋଷ୍ଟ ସୋଲ୍ଡ ହେଇ ସାରିଛେ। ଏଟା 600 ଟଙ୍କା ପର୍ ମିଟର। 600 ଟଙ୍କା ନାଇଁ? ସିମେଣ୍ଟ କଲର୍ ବି ଅଛେ। ଆଚ୍ଛା, ସିମେଣ୍ଟ କଲର୍। ଯଦି ଆପଣଙ୍କୁ ଭଲ୍ ଲାଗୁଛେ ତ ଅର୍ଡ଼ର ଦେବେ, ଆପଣଙ୍କୁ ମିଲିଯିବା। ଏଟା 700 ଟଙ୍କା ପର୍ ମିଟର। ଇଟା 700 ଟଙ୍କା ପର୍ ମିଟର। ଦେଖମା ଆଉ ଆମେ କିଛି ନୂଆ କଲେକ୍ସନ୍ ମାନେ। ଆଜି ଆମେ ବହୁତଟି କଲେକ୍ସନ୍ ଦେଖମା, ଆଉ ପାଖାପାଖି 250 ତକ୍ ଲେଟେଷ୍ଟ କଲେକ୍ସନ୍ ମାନେ ଦେଖମା। ଦେଖୁନ୍, ଇ କଲେକ୍ସନ୍ ଗୋଟେ ନୂଆ ଡିଜାଇନ୍ ହେ, ନୂଆ ସପ୍ଟା ଡିଜାଇନ୍ ହେ। ଇଟା କେତେ ପଡ଼ବା? 900 ଟଙ୍କା ପର୍ ମିଟର। 900 ଟଙ୍କା ପର୍ ମିଟର ପଡ଼ିଯିବା। ତ ଇହାଦେ ଆପଣମାନେ ଇ ଯେନ୍ ବଢ଼େ ନି ବଢ଼େ ଥାପି ଦେଖି ପାରୁଛନ୍, ଇନେ କମ୍ ଦାମର କଲେକ୍ସନ୍ ମାନେ ବାହାରିବା। ଏଟା 300 ଟଙ୍କା। ଦେଖୁନ୍, ମାତ୍ର ମାତ୍ର 300 ଟଙ୍କା ଇଟା କଲେକ୍ସନ୍ ହେ, ପର୍ ମିଟର 300 ଟଙ୍କା। ଦେଖୁନ୍। ଏଟା ଆସବା 400 ଟଙ୍କା ପର୍ ମିଟର। 400 ଟଙ୍କା ପର୍ ମିଟର ପଡ଼ିଯିବା। ଦେଖୁନ୍। ଆଚ୍ଛା ନାନୀ, ପିଲାମାନକୁ, ଲୋକମାନକୁ ନର୍ମାଲି କେତେ କପଡ଼ା ଲାଗି ଆସି? 180 ଲାଗ୍ସି ହାଫ୍ ସାର୍ଟ ଲାଗି। ଆଉ ଟୁକେଲ ମାନକୁ? ଟୁକେଲ ମାନକୁ ମାନେ କୁର୍ତ୍ତି ବନାବାର୍ ଲାଗି 220। 120? ନାଇଁ, ନାଇଁ, 220। 220। ଆଚ୍ଛା, ଠିକ୍ ହେ। 2 ମିଟର 220। ଆଚ୍ଛା। ହେଲ୍ଥ ଜାନିକରି। ହେଲ୍ଥ ଜାନିକରି, ନାଇଁ? ଠିକ୍। ଆଉ ଯଦି ଆପଣମାନେ ଟିକେ ଡିଜାଇନ ୱାର୍କ କରବେ ତ ସେଥିପାଇଁ ଆଉ ଟିକେ ଏକ୍ସଟ୍ରା କପଡ଼ା ଲାଗିପାରେ। 300 ଟଙ୍କା ପର୍ ମିଟର। ଇଟା 300 ଟଙ୍କା ଗୁଟେ ବଢ଼ିଆ କଲେକ୍ସନ୍ ଦେଖୁନ୍, ଜିଗଜାଗ ଜିଗଜାଗ ଟାଇପ୍‌ର ୱାର୍କ ହେଇଛେ, ଡିଜିଟାଲ ୱାର୍କ, ଡିଜିଟାଲ ଟାଇପ୍‌ର ୱାର୍କ ହେଇଛେ। ଦେଖୁନ୍, ଇଟା ଗୁଟେ ଦେଖୁଛନ୍ ନାନୀ ଘରେ। ଟେରାକୋଟା ଡିଜାଇନରେ ଅଛି। ୱାଓ, ମସ୍ତ ଲାଗୁଛେ ଦେଖୁନ୍, ପୁରାପୁରି କ୍ଲାସିକ୍ କଲେକ୍ସନ୍ ହେ। ଏଟା 300 ଟଙ୍କା ପର୍ ମିଟର। ମାତ୍ର ମାତ୍ର 300 ଟଙ୍କା କଲେକ୍ସନ୍ ଦେଖୁନ୍। ଟେରାକୋଟା। ୱାଓ, ମାନେ କୁର୍ତ୍ତା, କୁର୍ତ୍ତି, ଢିଲା ଢୁଲି ଯାହା ବନଉନ୍, ବହୁତ ବଢ଼ିଆ ଲାଗ୍ବା। 300 ଟଙ୍କା ଅଛି। ଇଟା କେତେ? 300। ମାତ୍ର 300 ଟଙ୍କା ରେଞ୍ଜରେ ଆପଣମାନଙ୍କୁ ପର୍ ମିଟର ଇ କପଡ଼ା ମିଲିଯିବା। ଆଉ ଦେଖମା କଲେକ୍ସନ୍ ମାନେ କାଣା ନାନୀ ଘରେ ବାଛି ବାଛି ଦେଖାବେ। ଦେଖୁନ୍। ଏଟା 400 ଅଛି। ମାତ୍ର 400? 400 ଅଛି। ଇ 400 କି 480? ନାଇଁ, 400। 400 ଟଙ୍କା, ଠିକ୍, ଠିକ୍, 400 ଟଙ୍କା। ଆଉ ଇଟା ଗୁଟେ ଦେଖୁନ୍, ନାନୀ ଘରେ ଦେଖୁଛନ୍। ଏଟା ବି ସେ ଟେରାକୋଟା ଡିଜାଇନରେ। 300 ଟଙ୍କା ପର୍ ମିଟର ଅଛି। 300 ଟଙ୍କା ପର୍ ମିଟର ପଡ଼ବା। ଦେଖୁନ୍, ଆପଣମାନେ ଯଦି ପେଚୱାର୍କ ଶାଢ଼ୀ ସିଲାବାକେ ଚାହୁଁଛନ୍, ଷ୍ଟିଚିଂ କରାବାକେ ଚାହୁଁଛନ୍, ତ ବହୁତ ଏନ୍ତା କଲେକ୍ସନ୍ ଭେରାଇଟି ମାନେ ଅଛେ। ଆପଣମାନେ ନାନୀଙ୍କର ସାଙ୍ଗେ ପର୍ସନାଲ୍ ଡିଲ୍ କରୁନ୍, ବହୁତ ବଢ଼ିଆ ଚିପେଷ୍ଟ ପ୍ରାଇସ୍‌ରେ ଆପଣମାନେ ପାଇପାରବେ ପୁରା ହୋଲସେଲ୍ ଦାମରେ। ଦେଖୁନ୍, ଗୁଟେ ସପ୍ଟା ସାଙ୍ଗେ ସ୍ୱସ୍ତିକ ଡିଜାଇନ୍ କଲେକ୍ସନ୍ ଦେଖଉଛନ୍। ଇଟା କେତେ ପଡ଼ବା? ଏ 300 ଟଙ୍କା। 300 ଟଙ୍କା। ଏଟା, ଏତାର କଲର୍ ମାନେ ବି ଆସବା, ଏଟା ବ୍ଲୁ କଲର୍ ଆସବା। 300 ଟଙ୍କା। ବ୍ଲାକ୍, ମେରୁନ୍ ସବୁ ଆସବା। ଆଚ୍ଛା, ଦେଖମା, ଆଉ କାଣା ବାହାରି ଯିବା? ଏଟା ଅଛି 250ରେ। ମାତ୍ର 250 ଟଙ୍କା। ଆଉ ଇତାର ବି ଯଦି କୁର୍ତ୍ତା କୁର୍ତ୍ତି ବନେଇଛନ୍, ବହୁତ ବଢ଼ିଆ ଲାଗ୍ବା। ମୁଇଁ ଜଣକୁ ଦେଖିଥିଲି, ମାତ୍ର 250 ଟଙ୍କାର କଲେକ୍ସନ୍ ହେ। ଦେଖୁନ୍, ଆଉ କାଣା ବାହାରୁଛେ? ପିଙ୍କ। ଏଟା 300 ଟଙ୍କା ଅଛି। 300 ଟଙ୍କା କଲେକ୍ସନ୍ ଦେଖୁନ୍, ଭେରାଇଟି ଦେଖୁନ୍, ମାତ୍ର 300 ଟଙ୍କା। ସମସ୍ତେ ଘିନିକିରି ବ୍ୟବହାର କରିପାରବେ। କୁର୍ତ୍ତା କୁର୍ତ୍ତି, ଡ୍ରେସ୍, ପାଇଜାମା ସବୁ ବନେଇ ପାରବେ। ଏଟା 250। ଦେଖୁନ୍, 250 ଟଙ୍କାର କଲେକ୍ସନ୍ ଏ। ଏଟା 250 ଟଙ୍କା। ଦେଖୁନ୍, 250 ଟଙ୍କା କଲେକ୍ସନ୍। ଇ ଭିତରେ ତ କିଛି ନାଇଁ ହେଲେ ବି 800, 1000 କଲେକ୍ସନ୍ ବାହାରିବା। 250। ଏଟା 250। 250। ଦେଖୁନ୍, 250 ଟଙ୍କାର ଭେରାଇଟି। ଏଟା 300। ଦେଖୁନ୍, ଏଟା 300 ଟଙ୍କାର ଭେରାଇଟି ହେ। ଆଉ ଦେଖମା କେନ୍ତା କେନ୍ତା କଲେକ୍ସନ୍ ମାନେ ବାହାରିବା। ଦେଖୁନ୍। ଡଟ୍ ଡିଜାଇନ ଅଛି। ଡଟ୍ ଡଟ୍ ୱାର୍କ ନାଇଁ? ଏଟା 300 ଟଙ୍କା ପର ମିଟର। ଇତାର ତ ବହୁତ କଲର୍ ଆଏସି କାଇଁ ଯେ? ହଁ, କଲର୍। 300 ଟଙ୍କା ପର ମିଟର। ଏଟା ଆଉ 300 ଅଛି। ଇଟା ବି ଦେଖୁନ୍, 300 ଟଙ୍କା। ମୁଇଁ ଟିକେ ଆପଣମାନଙ୍କୁ ଭଲସେ ଦେଖେଇ ଦଉଛେଁ କେନ୍ତା ଇତା କାମ୍ ହେଇଛେ, ଆପଣମାନେ ଭଲସେ ଦେଖିପାରବେ। ଦେଖୁନ୍, 300 ଟଙ୍କା ପଡ଼ିଯିବା। ଏଟା 250। ଇଟା 250 ରେଞ୍ଜରେ ଆସ୍ବା। ଆଉ ଦେଖୁନ୍, 250 ରେଞ୍ଜ, ମାତ୍ର 250। 250 ରେଞ୍ଜର ଯଦି ଆପଣମାନେ ଖୁଜବେ ତ ବହୁତଟେ ହେନ୍ତା ବାହାରି ଯିବା। ଏଟା ବି 250। ଇଟା ବି 250 ତକ୍ ଆପଣମାନଙ୍କୁ ପଡ଼ିଯିବା। ତ ଆଉ କିଛି ବାହାରିବା ନାନୀ? ବହୁତ ଅଛି। ଦେଖୁନ୍, ଖୁଜି ଖୁଜି ବହରାବାକେ ପଡ଼ବା, ବହୁତଟେ କଲେକ୍ସନ୍ ମାନେ ଅଛେ। ତ 300। ଦେଖୁନ୍, ଇଟା ଇତାର ବି କଲର୍ ମାନେ ଆସିବା। ଇତାର ବି ଦୁସରା କଲର୍ ମାନେ ଆଏବା। ପର ମିଟର 300 ଟଙ୍କା। ଠିକ୍। ଆର୍ ଦେଖମା କାଣା ବାହାରିବା। ନାନୀ ଘରେ ଆପଣଙ୍କୁ ବାଛି ବାଛି ଦେଖଉଛନ୍। ଦେଖୁନ୍। ପିଙ୍କ କଲର୍, ଏଇଟା ବି 250 ଟଙ୍କା। Pink colour collection. 250 ଟଙ୍କା। ମାତ୍ର 250 ଟଙ୍କା ରେଞ୍ଜରେ ଆପଣଙ୍କୁ ମିଲିଯିବା ପର ମିଟର ହିସାବେ। ଗୁଟା ଥାନ୍ କହେବେ ତ ଆପଣଙ୍କୁ ସେଟା ମିଲିଯିବା ଅଲଗା ରେଟ୍ ହିସାବେ। ଯଦି ମୁଟାମୁଟି ହିସାବେ ନେବେ ତ ନାନୀଙ୍କ ସାଙ୍ଗେ କଥାବାର୍ତ୍ତା ଲାଗବେ। ଏଥିର ଆଉ ଗୋଟେ କଲର୍, 300। ଆଚ୍ଛା, ଇଟା ଇଥିର ଆର୍ ଗୁଟେ କଲର୍, 300 ଟଙ୍କା ନାଇଁ? 300 ଟଙ୍କା ପର ମିଟର। ପର ମିଟର। ଆଚ୍ଛା, ଆଉ କାଣା ବାହାରିବା ଆମେ ଦେଖମା। ଏଇଥିର ବି କଲର୍ ମାନେ। ଆଚ୍ଛା। ଆସିଲେ, ସେଇଟା 250ରେ ଅଛି। ଚେକ୍ରେ ସପ୍ଟା ୱାର୍କ, 300 ଟଙ୍କା। 250। 250? 250। ଆରେ ୱାହ, ମସ୍ତ କାମ ହେଇଛେ, 250 ଟଙ୍କାରେ ମିଲି ଯାଉଛେ। ଦେଖମା। ଦେଖୁନ୍, ଇତାର କଲର୍ ନାଇଁ? 250 ଟଙ୍କା। ଦେଖୁନ୍, ଦୁଇଟା କଲର୍, ଇ ଦୁହି ଭିତରୁ ଯେନ୍ କଲର୍ ଭଲ୍ ଲାଗୁଛେ, ଆପଣମାନେ ବାଛି ପାରବେ। ଆଉ ବି ବହୁତଟେ କଲର୍ ଅଛେ, ନାନୀ ଘରେ କହୁଛନ୍। ଦେଖୁନ୍, ୱାଓ, ବଢ଼ିଆ ଲାଗୁଛେ ଏଇଟା। ଦେଖୁନ୍, ଇଟା ବି 250। ଦେଖମା ଆଉ କାଣା ବାହାରୁଛେ। ଦେଖୁନ୍, ଆରେ ୱାହ, ରେଡ୍ ଆର୍ ଗୁଟେ ବାହାରଲା ହେଇ ଡିଜାଇନରେ, ପର ମିଟର 250। ଦେଖୁନ୍, ପର ମିଟର 250 ଇତା ରେଞ୍ଜ ରଖା ହେଇଛେ, 250 ପଡ଼ବା। ଦେଖମା। ବହୁତଟେ କଲେକ୍ସନ୍ ଆସବା ଏଇଟା। ଏଟା ବି 250। ଦେଖୁନ୍, ଆର୍ ଗୁଟେ ଦେଖୁଛନ୍ ନାନୀ ଘରେ, ଇଟା ବି ପଡ଼ିଯିବା ଆପଣମାନଙ୍କୁ 250। 250 ଟଙ୍କା। ଆଉ ଇଟା ଗୁଟେ ମେହେନ୍ଦି କଲର୍ରେ ଦେଖଉଛନ୍, ଦେଖୁନ୍। ଏଟା ବି 250। ଇଟା ବି 250 ଆପଣଙ୍କୁ ପଡ଼ବା। ଆଉ ଦେଖମା, ପାଖାପାଖି ଆମେ ସବୁ କିଛି କଭର୍ କରବାକେ ଚେଷ୍ଟା କରମୁ, କମ୍ରୁ କମ୍ ଦାମରେ ଲେଟେଷ୍ଟ କଲେକ୍ସନ୍ ଯେନ୍ତା ଆପଣମାନଙ୍କୁ ମିଲି ପାରବା। ଦେଖୁନ୍, ଇ ଭେରାଇଟି, ଇଟା ବି 250 ହେବା ନା? ଇଟା ବି 250 ପଡ଼ବା। ଦେଖୁନ୍, ଗୁଟା ଥାନେ ଆପଣମାନେ ମୁଟାମୁଟି ଗୁଟା ଥାନ୍ ହିସାବେ ନେବେ ତ ଅଲଗା ଦାମ ପଡ଼ବା। ଦେଖୁନ୍, ସ୍ୱସ୍ତିକ ଡିଜାଇନ କଲେକ୍ସନ୍ 300 ଟଙ୍କା ପଡ଼ବା। ପୁରାପୁରି ଫାଇନ୍ ସୂତା କଲେକ୍ସନ୍ ଏ। ଆଉ ଦେଖୁନ୍, ଭିତରୁ କାଢ଼ିକିରି ଦେଖଉଛନ୍ ମସ୍ତ ମସ୍ତ କଲେକ୍ସନ୍ ମାନେ। ଇଟା ୱାଓ, ଇଟା ସେ ଲତା ବାଗି ଡିଜାଇନ ହେଇଛେ, ଡଟ୍ ଡଟ୍ ବାଗି ଡିଜାଇନ ହେଇଛେ, 300। 250। 250 ଟଙ୍କା ପଡ଼ବା। ଇଟା ବି 250। ଦେଖୁନ୍, ଇଟା ବି 250 ଆପଣଙ୍କୁ ପଡ଼ିଯିବା। ଇଟା ବି 250। ଦେଖୁନ୍, ଇଟା ବି 250 ପଡ଼ବା। ଆର୍ ଗୁଟେ ଦେଖଉଛନ୍, ଦେଖୁନ୍, ସେ ତୀର୍ ଡିଜାଇନ ବାଲା। ଇଥିର୍ ବି କଲର୍ ମାନେ ଆସିଯିବା। ଇଥିର୍ ବି କଲର୍ ମାନେ ଆଏବା ନାଇଁ? ହଁ। ଇଟା ବି 250? ହଁ, ସେଟା ବି 250। ଇଟା ବି 250, ଗୁଟେ ବଢ଼ିଆ ନୂଆ ଡିଜାଇନଟେ ହେଇଛେ। ଆଉ ଦେଖୁନ୍, କେନ୍ତା କେନ୍ତା କଲେକ୍ସନ୍ ବାହାରିବା। ଆରେ ବାହ! 300। 300 ଟଙ୍କା ଇତାର ପର ମିଟର ପଡ଼ିଯିବା। ଦେଖୁନ୍, କେନ୍ତା ଡିଜାଇନ ହେଇଛେ, 300 ଟଙ୍କା। 250। କେନ୍ତା? ଇଟା 250। ଇଟା 250 ଟଙ୍କା ପଡ଼ବା। ଦେଖୁନ୍, ଡିଜାଇନ ଭଲସେ ଆପଣମାନେ। ହଉ ତ ମୁଇଁ ବାହାରୁଛେଁ, ଆଜିର ଛୋଟ ଭିଡ଼ିଓରେ ଏତ୍କି। ଆପଣମାନେ ଡିମାଣ୍ଡ କରୁନ୍, ଆପଣମାନଙ୍କୁ ନାନୀଙ୍କର ସୂତା ଶାଢ଼ୀ କଲେକ୍ସନ୍ ଦେଖବାର ଅଛେ କି ପାଟ ଶାଢ଼ୀ କଲେକ୍ସନ୍ ଦେଖବାର ଅଛେ, ଆପଣମାନେ ଯାହା କମେଣ୍ଟ କରବେ, ଡିମାଣ୍ଡ କରବେ, ନେକ୍ସଟ ଭିଡ଼ିଓ ଆପଣଙ୍କର ଡିମାଣ୍ଡ ଉପରେ ଆସବା। ତ ମୁଇଁ ବାହାରୁଛେଁ, ଆଉ ଆପଣମାନେ କଣ୍ଟାକ୍ଟ କରବେ। ନାନୀଙ୍କର WhatsApp number, calling number, address ସବୁ କିଛି ମୁଇଁ ଡିସପ୍ଲେରେ ମେନସନ୍ କରିଦେଇଛେଁ। ଫାଷ୍ଟରୁ ନେଇକିରି ଲାଷ୍ଟ ତକ୍ ଆପଣଙ୍କୁ କେନ୍ସି ପ୍ରକାର ଅସୁବିଧା ନାଇଁ ହୁଏ। ତ ଫେର୍ ଥରେ ଭେଟ୍ କାଟବା ଆର୍ ଗୁଟେ ନୂଆ ଭିଡ଼ିଓରେ।